ରହ, ଭାଗ କର୍ମା। ଇଟା ହଉଛେ ରାତିର୍ 8 ବାଜଲାନ। ମେଡିସିନ୍ ଖୁଏଲା ପରେ ଟିକେ ତାର୍ ଦେହ ଟିକେ ଭଲ୍ ଅଛେ ଯେ ସେ ବି ଖେଲୁଛେ ତାମାନେ। ଆଉ ଜର୍ ଟିକେ କମିଛେ ଏବେ ଏକା। ଆଉ ମେଡିସିନ୍ ନାଇଁ ଖୁଆଲା ନା, ଜର୍ କମ୍, ଜର୍ ହେଲେ ଏକା ମେଡିସିନ୍ ଖୁଆବି ବୋଲଛନ୍। ଆଉ ଦୁଇଟା ମେଡିସିନ୍ ଆଉ ସେରେଲାକ୍ସ ଖୁଏଇ ସାରଲି ନା ତାକେ ଟିକେ ଟିକେ। ଛୁଆ ତ ନାଇଁ ଖାଏବାର୍, ହେନ୍ତି ବହଡ଼େ ବୁଡ଼ା ଖୁଏଇଛେଁ। ଛାଡ଼ ଦେ, ଛାଡ଼ ଦେ, ସେ ଖେଲୁ। ତାକେ ଲଗେଇ ଦେ ବେଟା, ହେଁ। ଅଜା ନାତୁଣୀ ଖେଳ ଦେଖନ୍ ଟିକେ, ଅଜା ନାତୁଣୀ ଖେଳ। ରୁହ, ରୁହ, ରୁହ। ଆଉ ଗୁଟେ ଲାଇଟ୍ ନି ଲଗେଇବାର୍ ବେଟା? ହଁ। ନିଅ। ଧର। ତାକୁ ଦେ, ତାକୁ ଦେ, ହଁ। ସେ ହାତଟାକୁ ଭାଙ୍ଗିଦବ ନା କଣ ରେ? ନା, ନା। ସେଠି ପକା, ସେଠି ପକା। ପକା। ତମେ ବି ପୁରା। ଚାଲ, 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 ଚାଲ। ଛୋଟୁ ଦୁଧ। ରାତିର୍ 8 ବାଜିଛେ ଆର୍ ଟିକେ ଟିକେ ବର୍ଷା ହଉଛେ। ଇଟା ପୁରା ଏନ୍ତା କରି ବାଦଲ କରିଦେଇଛେ ପୁରା। ଆଉ ଟିକେ ଟିକେ ବର୍ଷା ହେଲାନ, ଟିକେ ଟିକେ ପୁରା ହେଇଛେ, ବେଶୀ ବି ନାଇଁ। ବାକି ମେଘ ପାଗ ପୁରା ବାଦଲ ପୁରା ଢାବି ଦେଇଛେ ନା, ପୁରା ଅନ୍ଧାର ଲାଲୁଆ ଦିଶୁଛେ। ଆ ମା, ଇଆଡ଼େ ଆ। ପାଗ ମେଘ ପାଗ କରିଛେ ଦେଖନ୍ ଇଟା। ରାତିକେ ତ ବର୍ଷା ହେଇଥିଲା, ଆଉ ଏବେ ତ ଏନ୍ତି ପାଗ କରିଛେ। ରାତିକେ ଟିକେ ବର୍ଷା ହେଇଥିଲା, ସବୁ ଭିଜିଛେ ଦେଖନ୍। ମୁଁ ଗୋଟେ ମଞ୍ଜିଟା ଏଇଠି ପୋତିଥିଲି, ଉଠିଛି। ବାବୁ, କାଁ କରୁଛୁ ବେଟା? ଛି, ଗନ୍ଧିଆ, ତମେ ଏଇଟା ଅଛ ବାପା, ସିଆଡ଼େ ପଳେଇ ଯାଅ। ସିଆଡ଼େ ଯାଅ, ସିଆଡ଼େ ଯାଅ, ସେ ଯିବା ନା। ଏ ବା। ଦେଖନ୍ କିଟା କେନ୍ତା ପାଗ ହେଇଛେ ଦେଖନ୍ ଇଟା। ଥଣ୍ଡା ପାଗ ହେଇଛେ ଏଟା ପୁରା। ଏନ୍ତି ପାଗ ଦେହ ପା ସବୁ ଖରାପ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଆଶା କରୁଛେ ଆପଣ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ଭଲରେ ଅଛେ। ଆଉ ଏଟା ଗାଧେଇ ବୁଡ଼ିକିରି ଆସି ସାରିଲି ନା, ଆଉ ସବୁ କାମ ତ ସରିଗଲା ନା। ସରିଗଲା କାଁ, ଲେଟ୍ରେ ଟିକେ ଉଠଲି, ବାପା ସବୁ କାମ ସରେଇଥିଲେ। ଆଉ ସକାଲର କାମ ତ ହେନ୍ତା ବି କିଛି ନି ରହବା, ଖାଲି ଖୁରି ଗିନା ମାଜବାର ରହୁଛେ। ଆର୍ ବାପା ଆଜି ମାଜି ଦେଇଥିଲେ। ଛୁଆକେ ଧରିକି ମୁଇଁ ଶୁଇଥିଲି, ସେ ଟିକେ ଟାଇମ୍ ତକ୍ ଶୁଇଲା ଏ, ତ ସେଥିର୍ଲାଗି ସବୁ କାମ ଗାଧେଇ ବୁଡ଼ି ସାରିନା, ଛୁଆକେ ତ ନାଇଁ ଗାଧେଇଲେ, ଖାଲି ପୁଛି ଦେବି। ତ ତାକେ ଖାଲି ପୁଛା ପୁଛି କାମ ଅଛେ ଆର୍ ରନ୍ଧା ରନ୍ଧି କାମ ଅଛେ। ଯଦି ଆପଣମାନକେ ଆମର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ ଟିକେ କରବେ, ସବସ୍କ୍ରାଇବ୍ ଟିକେ କରିଦେବେ ଆର୍ କମେଣ୍ଟରେ କହେବେ ପ୍ଲିଜ୍, କେନ୍ତା ଲାଗୁଛେ ଆମର୍ ଭିଡ଼ିଓ ବୋଲିକରି କମେଣ୍ଟରେ କହେବେ। ଆର୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ସପୋର୍ଟ ବି ଟିକେ କରନ୍, ସମସ୍ତେ ବ୍ଲଗ୍କେ ଟିକେ ସପୋର୍ଟ ବି କରନ୍। ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ଏନ୍ତି ଭିଡ଼ିଓ ମାନେ କରୁଛେ, ମୁଇଁ ନାଇଁ ଜାଣେ ୟୁଟ୍ୟୁବ୍ ବିଷୟରେ କିଛି ବି ଭଲସେ। ତ ସେଥିର୍ଲାଗି ଆପଣମାନକେ ମୁଇଁ ରିକ୍ୱେଷ୍ଟ ବି କରୁଛେଁ, ଟିକେ ସପୋର୍ଟ ଟିକେ କରନ୍। ତ ଚାଲନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ମୁଇଁ ହେନ୍ତା ବି କିଛି ଭିଡ଼ିଓ ଆଜି ନାଇଁ ବନେଇଥେଇ, ଆଉ ଏବେ ଷ୍ଟାର୍ଟ କରବି। ଏବେ ଆଜି ହଉଛେ ଶନିବାରେ, ଆଉ ଶନିବାର ତ ସାଧା ହେସି, ସାଧା ବୋଲେ ସବୁବେଲେ କେତେ ହେଲେ ଆଇଁଷ ହେଉଥିବ। ଘରେ କିଛି ପନିପରିବା ନାଇଁ ନ, କାଣା ରାନ୍ଧିଛି କେ ଜାନେ। ତ ଯାହା ବି ହଉଛେ ଆପଣମାନକେ ମୁଇଁ ଡେଲି ରୁଟିନ୍‌ର ସେୟାର କରୁଛେଁ। ତ ଦେଖନ୍, ଇଟା ଦୁଇଟା ଲୋକ୍ ଖେଲୁଛନ୍, ଇଟା ଦୁଇ ଭଉଣୀ ବସିକରି ଖେଲୁଛନ୍। ଥଣ୍ଡା କରି ଥଣ୍ଡି ଟିକେ ବସି ଯାଉଛେ, ଏଟା ବସି ମୋର୍ ଧନ ଖେଲୁଛେ। ତାକେ ଟିକେ ମେଡିସିନ୍ ଖୁଆଲା ବେଲେ ତାକେ ଟିକେ ଭଲ୍ ଲାଗୁଛେ ତ ଖେଲୁଛେ ଟିକେ, ବାକି କିଛି ଖାଇବାର୍ ନାଇଁ, କିଛି ନାଇଁ। ଆଉ ଏଟା ହେଲାନ, ଟାଇମ୍ ହେଲାନ 10:30। ତ ଚାଲନ୍ ରନ୍ଧା ରୁନ୍ଧି। ତ ଇଟା ଦେଖନ୍, ବସେଇ ଦେଇଛେଁ ଭାତ୍, ଚଉଲ୍ ଲଗେଇଲି ନା, ଆଉ ଇଟା ମୁସୁରୀ ଦାଇଲ୍ ବସେଇ ଦେଇଛେଁ, ଟମାଟର ପଛେ ହଲ୍ଦି ଲୁନ୍ କିଛି ନି ପକେଇବାର୍। ଇଆଡ଼େ କ୍ଷୀର ଟିକେ ଗରମ କରିଛେଁ। ମୁଡ୍ ତ କାଁ ହେଲା ଯେ ମୋର୍ ମୁଡ୍ ଖୁବ୍ ବୁଲଉଛେ ଏବେ, ସଡନଲି କେନ୍ତା କରି ମୁଡ୍ ବୁଲଉଛେ। ସେ ନୁନ୍ ପାଏନ୍ ସେ ବୋଲସି, ସେ ORS powder, ORS powder ଗୁଟେ ଗୁଲି କରି ପିଇସି, ସଡନଲି କେନ୍ତା ମୁଡ୍ ବେଶୀ ବୁଲଉଛେ। ଆଉ ମଝି ମଝିରେ ହେନ୍ତା ହେସି, ବିପି ଲୋ ହେସି କାଣା ଯେ ବହୁତ୍‌ଟେ ମୁଡ୍ ବୁଲେଇସି। ତ ସେନ୍ତା ଏ। ତ ଆଜି ତ କିଛି ଶାଗ୍ ନାଇଁ ନା, ଖାଲି ଆଲୁ ଟିକେ ଭାଜବି, କିଛି ପନିପରିବା ବିକ୍ରି ତ ନାଇଁ ଆଏବା। ଆର୍ ବାପା କହିଥିଲି ଯେ ବାପା ତ ସକାଲୁ କାନ୍ ତାର୍ ମୁଡ୍ ଖରାପ ହେଇଛେ, କହିଲେ ଗେଜ୍ ଗେଜ୍ ହେବେ, ତ କହିକରି କିଛି ଲାଭ୍ ନାଇଁ, ଜାଣା ଅଛେ ଭାଜି ଦେସି। ମୁସୁରୀ ଦାଇଲ୍ କରିଦେବି, ବଡ଼ି ଚୁରା କରିଦେବି, ଆର୍ ଆଲୁ ଭାଜି ଦେବି ନା। ଅଜା ନାତୁଣୀର ଖେଳ ଦେଖ ନା ବେଟା, ଅଜାକେ ଖେଲଉଛୁ ବେଟା? ହଁ, ଖେଲା ଖେଲା। ନାଇଁ, ଲଗାନ୍ତି। ଦୂରୁ ପକାନ୍ତି। ପକା, ପକା। କାଢ଼। ଦେଖ କେତେ ଫ୍ରି। 7-8 ଦିନ ପରେ କି ପଙ୍ଖା ହେଲା ବୋଲ। ନାନୀ, ଜର ତ ହେଇଗଲା ଗୋ, ବିଶ୍ୱାସ କର। ଜର ହେଇଗଲା ଯେ ଘରେ ତା ଘରେ ଅଛେ ନା। ତ ମୁଇଁ ଯେନେ ଡ୍ୟୁଟି କରସି, ଡ୍ୟୁଟି ଫୁନ୍ ନେଇ ଶୁଇ। ତୁ ଖେଲ, ତୁ ସେଇଠି। କରେଣ୍ଟ ମାରବା। ଦେଖୁଛୁ, ଦାଦା ବନେଇ ଦଉଛନ୍, ଦେଖୁଛୁ ତ ବାପା? ଇନେ ବାପା ଟିକେ ନାଇଁ ଶୁଇ ପାରବାର୍, ଜାନଛୁ କି ନାଇଁ? ଗରମ ଲାଗୁଛେ ବୋଲଛନ୍। ଆର୍ କେତେବେଲେ କେନ୍ ଥଣ୍ଡା ପାଗ ହଉଛେ, ଗରମ ପାଗ ବି ହଉଛେ, ହେନ୍ତା ହଉଛେ କି ନାଇଁ? କି ହେଲା? ଦାଦା, ଦାଦା, ଦାଦା। ଦାଦା, ଦାଦା, ଦାଦା ବୋଲ। ବେଶୀ ଉଞ୍ଚା ଅଛି ଯେ ପକେଇବେ କେନ୍ତି? ସ୍କୁଲ ଗଲେ ଠିକ୍ ରହୁଛେ ନା? ଏଇଟା କେତେ 6-7 ଦିନ ପରେ ଯାଇକି ଦାଦା ଆଇଛନ୍ ଏଇଟା ଲଗେଇବା ଲାଗି। ଆଉ ସାମ୍ନା ଘର ତ ଖରାପ ହେଇଥିଲା କି ନାଇଁ? ସାମ୍ନା ଘର ପଙ୍ଖା ଟିକେ ଖରାପ ହେଇଥିଲା ତ ବନେଇ ହେଇଛନ୍ ଏଇଟା। ଏତ୍କି ଉଞ୍ଚା ଲଗେଇବାଟା ବି ଟେନସନ୍ ଏବେ। ତ ଉଞ୍ଚା ଉଞ୍ଚା କରିଦେଇଛନ୍ ନା। ଆମର୍ ସାମ୍ନା ଘର୍ ଖାଲି କପଡ଼ା ଭର୍ତ୍ତି ଦାଦା। ହଁ। ଆର୍ କିଛି ନାଇଁ। ପୁରା ଇ ଆମର୍ ସାମ୍ନା ଘର୍ ପୁରା ଖାଲି କପଡ଼ା ଭର୍ତ୍ତି, ଆର୍ କିଛି ନାଇଁ, ଖାଲି କପଡ଼ା ଭର୍ତ୍ତି। ଇ ବାଟେ ଆର୍ ଦୁରା ରସି ତ ବନ୍ଧା ହେଇଛେ ବୋଲତେ ସେ ଛୁଆର କପଡ଼ା ଆଣୁ ଶୁଖୁଥିସି ଖାଲି। ରସି କାଟିଦେଲେ ଭଲ। ଛୁଆର କପଡ଼ା ମାନେ କେନେ ଶୁଖାଯିବା? କେତେବେଲେ ବର୍ଷା ପାଗ ହଉଛେ, କେତେବେଲେ ସେ ଛୁଆର କପଡ଼ା ମାନେ ତଲେ ପଡ଼ିଯାଉଛେ, ସେଥିଲାଗି ସବୁ ବିଚିଛି ଝିଅ। ଏଟା ସବୁ ଆଗ ରଖିଦେବୁ ତାହେଲେ ଏଇଟା ମାନେ। ହଁ, ଖେଲ୍ ହେନ୍ତା ହେଲେ ଖେଲ୍। ତ ଇଆଡ଼େ ଭାତ୍ ଭୁତିର ଦାଇଲ୍ର କାଣା ଅବସ୍ଥା ହେଇଛେ। ଭାତ୍ ତ ଟିକେ ଲେଟ୍ରେ ଖାଏସି, ଦାଇଲ୍ ତ ବସେଇ ଦେଇଛେ। ଦେଇଛେଁ, ଖାଲି ଆଲୁ ଭଜା କରବି, ଦାଇଲ୍ ଟିକେ କରବି ନା। କେଡ଼େ ବଡ଼ ଭୟଙ୍କରଟା ଗୋଟେ ବୁଆ ହେଇଛେ। ଆଟି, ଆଟି, ଆଟି ଯିବା ପରା ଲାଗୁଛେ। ନା, ଏଇଠି, ଏଇଠି, ଏଇଠି। ଟେବୁଲ ପାଖେ ଏଠି ଯିବା ନା କେ? ହଁ। ଆଟି, ଆଟି ପାଖେ ନିଅ ହେଟାକେ। ହଉ ନା। ମା, ଆରୁ ଗୋଟେ ଲମ୍ବାଟା ଥିଲା। ପରେ ଏବେ ଫ୍ୟାନ୍ ଲାଗ୍ଲା, କେଡ଼େ କଷ୍ଟ, ଏତ୍କି ଉଞ୍ଚା ନେ ଫ୍ୟାନ୍ ଲାଗ୍ବାଟା। ତାର ଉପରେ କେତେ ରକମ୍ ରକମ୍ ଦିଆ ହେଇଛେ ଦେଖୁନ୍। ଏଟା ପୁରା ବାପା ଏନେ ଚେୟାର ଚଗି କରି ଦେଲାକେ ଯାଇକି ସବୁ ଉପରେ ହେଇଛେ। ଦେଖି କର ଦାଦା। ଉଷୁମ ପାନି ତାର୍ ନି ଧୁଇଥିଲେ ତାକେ ଗରମ ଗରମ ଲାଗି ତାର୍ ଝାଲ ଭଲ୍ ନି ଲାଗେ ତାକେ। ତ ଗୁଟେ ଦିନ ନି ଗାଧଲେ କେନ୍ତା ଲାଗୁଛେ, ଛୁଆ ଖାଲି ଧୁଇ ଦେମା। ଏଟା ଖାଲି ଆଲୁ ଭଜା ବସେଇଛେଁ, ମାନେ ଖାଲି ପିଆଜ ନି ଦେବା, ଖାଲି ମିର୍ଚା ଆଉ ଜିରା ଆଉ ସୋରଷୋ ଦେଇଛେଁ, ଆଉ ଖାଲି ବସେଇ ଦେଇଛେଁ। ଡାଲି ଆଡ଼େ ବସେଇ ଦେଇଛେଁ, ଡାଲି ତ ଟିକେ ପୁରା ଟିକେ ହେଇଥିଲା, ଫୁଟେଇ କରି ବସେଇ ଦେଇଛେଁ ନା। ଭାତ୍ ଭୁତି ତ ସିଆଡ଼େ ହେଇ ସାରଲାନ। ତ ଆଜିର୍ କାମ୍ ତ ଏତ୍କିଟା ସରଲାନ। ତ ଏନ୍ତା ଆଲୁ ଭଜା ଏକା ଭଲ୍ ଲାଗ୍ସି, ଏନ୍ତା କରି ଭାଜିଲେ ଭଲ୍ ଲାଗ୍ସି ମତେ। ତ ମୁଇଁ କେନ୍ କେନ୍ଟା ଲମ୍ବା ଲମ୍ବା କାଟି ଦେଇଛେଁ, କେନ୍ଟା ଛୋଟ୍ କରିଦେଇଛେଁ ଏଟା। ତ ସରେ ସରେ କରିଦେଇଛେଁ। ଆକ୍ଚୁଆଲି ମୁଇଁ ଭାବୁଥିଲି କି ମୁଇଁ ଖାଲି ସୋରଷୋ ଫୁଟେଇ କରି ଭାଜିବି ବୋଲିକରି, ପିଆଜ ତ କାଟଲା ରହିଗଲା କିନି। ତ ପକେଇ ଦେସି ନା ଭାବି ପକେଇ ଦେଇଛେଁ। ପୁରା କପଡ଼ା ଥିଲା, କାଚି ସାରିଲି, ଶୁଖେଇବାର ବାକି ଅଛି, ଶୁଖେଇ ଦେବି। ବେଡସିଟ୍ କାଢ଼ି ଦେଇଛ ଏଟା କି? ପକେଇଦେଲେ ହେବା ବେଡସିଟ୍ଟାକେ। ବେଡସିଟ୍ ଟିକେ ପକେଇଦେଲେ ହେବା। ଏଟା ସବୁ ସଜାଡ଼ି ଗଲେ କିନି, ତ ମାଡ଼ା ଚକଟା ହେଇଯାଇଛେ ଏଟା ସବୁ। ତ ଏଟା କାଢ଼ିଦେଲେ ବେଶୀ ସ୍ପିଡ଼ ବି ବୁଲୁଛେ, ଏବେ ଟିକେ ଫ୍ୟାନ୍ ବୁଲୁଛେ, ବିଲକୁଲ ନାଇଁ ବୁଲୁଥେ ଆରୁ। ଆଉ ଏଟା ବେଡସିଟ୍ ପକେଇଦେମୁ। ଦେଖୁନ୍, ସକାଲେ କେନ୍ତା ପାଗ୍ ହେଇଥିଲା ଆର୍ ଏବେ କେନ୍ତା ପାଗ୍ ଚେଞ୍ଜ ହେଇଗଲାନ ପୁରା। ପୁରା ଚେଞ୍ଜ ହେଇଗଲାନ, ପୁରା ମେଘୁଆ ପାଗ୍ ହେଇଯାଇଛେ ପୁରା। ରାତିକ ଟିକେ ବର୍ଷା ହଉଥିଲା, ଆର୍ ଏବେ ଟିକେ କମି ଯାଇଛେ। ସକାଲୁ ବର୍ଷା ନାଇଁ ହଉଥି, ଟିକେ ଖରା ହଉଥିଲା, ଏବେ ଟିକେ ଏନ୍ତା ହେଇଛେ। ପିନ୍ଧିବୁ କି? ନାଇଁ, ନାଇଁ। ବନ୍ଦ କଲି ନା। ଏଇ, ଏଇଟା କାହିଁ ଓଳୁଛୁ? ଏଇଟା ଛିଡ଼ିଯିବ, ଏଇଟା। ପୁରା ପାଗ ପୁରା କେମିତି ହେଇଛି। ବର୍ଷା ସିଆଡ଼ୁ ଆସି ହଉଛି, ସେ ଜମା, ବର୍ଷା ସିଆଡ଼ୁ ଆସି ହଉଛି, ଜମା ଆସୁନି। ମା। ଡ୍ରେସ୍ ସବୁ ପିନ୍ଧିଛି, ଆଉ ଟିକେ ଗରମ ପାନି ହେଇଛି, ତା ପୁଛି ପୁଛା ଦେବି ଟିକେ। ଏଇଟା ଖବର ସବୁ ପକେଇ ସାରିଲାଣି କିଛି, ତମେ ପକେଇଲ କି ସେ ପକେଇଲା? କଣ? ଏଇଟା। ସେ ପକେଇଲା। ତା ପକା ପକି କରି ସବୁ ରଖା ରୁଖି ହବ ସବୁ। ଯା, ଏଇ, ଗାଧୋ। ଆ, ବାବୁ। ସଫା ସୁତର ହେଲା ରକମ ହଉଛି। କିନା କରବୁ ଯେ? ଦେଖୁନ୍ ଫ୍ରେଣ୍ଡ, ଆଲୁ ଭଜା ହେଇଗଲାନ। ଏନ୍ତିଆ କରିଦେଇଛେଁ ନା, ପୁରା କଡ଼କଡ଼ା ଟିକେ ହେଇଥିଲା ଯେ ନାଇଁ କରେ ନା, ଭୁକ୍ ଲାଗଲାନ ଇଆଡ଼େ। ଇଟା ରଖିଛେଁ ଇନେ କଖାରୁ ବଡ଼ି ଯେ, ତାକେ ବଡ଼ି ଚୁରା କରବି। ପ୍ଲେନ୍ କଖାରୁ ବଡ଼ି ତ ନି ନା, ତ ପ୍ଲେନ୍ ବଡ଼ି, ସରି, କଖାରୁ, ସେ ବିରି ବଡ଼ି ନି ନା କିନି, ତ ବଡ଼ି ଚୁରା। ଏଇଟା ଆମର ଆଲୁ ଭଜା। ଦେଖୁନ୍ ଫ୍ରେଣ୍ଡ, ଏଇଟା ଖାଇବା ଟାଇମ୍ ହେଇଗଲାନ। ଦେଖୁନ୍, ମୁଇଁ ବଡ଼ି ଚୁରାଟେ ଦେଖେଇଥି ଆପଣମାନକେ, ବଡ଼ି ଚୁରା, ଆଉ ଏଇଟା ମିଲମିକର ଆଳୁ ତରକାରୀ, ଏଇଟା ମସୁରୀ ଡାଲି ଆଉ ଭାତ। ଜୋରସେ ଭୁକ୍ ଲାଗଲାନ, ମୁଇଁ ଖାଇ ସାରସି, ତାପରେ ଯାଇକି କଥା ହେବି। ତ ଖାଇବା ଟାଇମ୍, ଝିଅର ଖୁଆ ଖୁଇ ସବୁ କାମ ସରିଗଲାନ ତାରଟା, ଏବେ ମୁଇଁ ଖାଇ ବସିଛେଁ। ଆଉ ତାର ମେଡ଼ିସିନ ଫେଡ଼ିସିନ ସବୁ ଖୁଆ, ବାପା ତ ଖାଇ ସାରିଲେନ, ତ ଝିଅ ବସିକି ଝିଅ ବଇଛେ, ଖାଇ ବଇଛେ ସେ ବି। ସେ ସେମ୍ ବଡ଼ି ଚୁରା ନାଇଁ ଖାବାର୍ ସେ। ତାକେ କିଏ ବାହାରେ କନ୍ଦଉଛେ କାଁ, ସେ ରଡୁଛେ। ତାର୍ ଦେହ ଭଲ୍ ନାଇଁ, ଚିଡ୍ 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 ହଉଛେ ବି। ମାଛ କି? ଆଉ ଏଇଟା? ଏଇଟା? ବାଘ। ବାଘ କି? ଆଉ ଏଇଟା? ଏଇଟା? ଏଇଟା ମୟୂର। ମୟୂର। ଏଇଟା? ଏଇଟା? ଥାଉ, ଥାଉ, ଏଇଠି ଥାଉ, ଏଇଠି ଥାଉ। ନାଇଁ, ନାଇଁ, ଏଇଠି ଥାଉ, ଏଇଠି ମସ୍ତ। ସେ ଯୋଉ ରିଙ୍ଗ ମାନେ ବେଟି ବେଟି ଆଣ। ଏଇଠି, ଏଇଠି। ରହ, ଆଗ ଏଇଟା ପକାନ୍ତି। ରହ, ମୁଁ ଆଗେ ପକେଇ ସାରେ, ମୁଁ ଆଗେ ପକେଇ। ଧର, ଧର ତ। ସନ୍ଧ୍ୟା ବେଲେ କେନ୍ତା ଖେଲା ହଉଛେ ଦୁଇଟା। ଆଜି ତ ଆର୍ ଭିଡ଼ିଓ ନାଇଁ କରିପାରେ ନା, ମୋର୍ ମୁଡ୍ ବେଶୀ ପେନ୍ ହଉଛେ। ଆଉ ଆମର୍ ଭିଡ଼ିଓ ମାନେ ଆପଣଙ୍କୁ କେନ୍ତା ଲାଗୁଛେ କମେଣ୍ଟରେ କହେବେ, ଆର୍ ପ୍ଲିଜ୍ ସପୋର୍ଟ ଟିକେ କରନ୍। ଆଉ ସମ୍ବଲପୁରୀ ଭ୍ଲଗ୍କେ ପ୍ଲିଜ୍ ସପୋର୍ଟ ଟିକେ କରନ୍। ଏବେ ଡେଲି ଭ୍ଲଗ୍ ପକେଇବି। ଆଉ ଚେଷ୍ଟା କରିବି ସବୁଦିନ ଭିଡ଼ିଓ ପକେଇବା ଲାଗି। ଆଉ ଆପଣମାନଙ୍କର ଆଶୀର୍ବାଦ ଥିବା ବେଲେ ଆଉ ମୁଇଁ ଆଗକେ ବଢ଼ି ପାରବି। ତ ପ୍ଲିଜ୍ ସପୋର୍ଟ ଟିକେ କରନ୍। ରହୁଛେଁ, ଦେଖାମା ଆଉ ଗୁଟେ ଭିଡ଼ିଓ ନେ।